ଜୁହାର, ଜୟ ମା ଦୁର୍ଗା, ଜୟ ମା ସମଲେଇ। ଆଉ ଆଜି ଆମେ ଆଉ ଗୁଟେ ନୂଆ ସବଜିଟେ ବନାମା, ଯାହାର ନାଁ ହଉଛେ ଡୁଡ଼କା। ଆଉ ଇଟା ଆମର୍ ଆଡ଼େ ତ ଡୁଡ଼କା କହେସନ୍, ଆଉ କେନ୍ କେନ୍ ଆଡ଼େ କାଣା କହେସନ୍ ବତାବେ। ତ ଏଖେନ୍ ମୁଇଁ ଇଟାକେ ଭଲ୍ କରି ଧୁଇଦେଲି, ଆଉ ଇଟା ଛାଲି ଛଡ଼େଇ ଦଉଛେଁ। ଡୁଡ଼କାକେ ବହୁତ ଲୋକ୍ ନି ଭି ଖାଉଥିବେ, କିନ୍ତୁ ଏନ୍ତା ବନେଇକିରି ଥରେ ଦେଖୁନ୍, ଭଲ୍ ଲାଗ୍ବା। ଆଉ ଡୁଡ଼କାଟା ଯେତେବେଲେ ଶୁଖିଯିସି, ମାନେ ଗଛେ, ସେଟାକେ ଆନିକରି, ତାର୍ ମାନେ ଦେଖୁନ୍, ମୁଇଁ ଇଟା ପିକ୍ଚରରେ ଦେଇ ଦେଇଛେଁ, ଇ ଜିନିଷ୍କେ ଦେଖିକିରି ଆପଣମାନେ ଜାନି ପାରୁଥିବେ, ଯେନ୍ଟା କି ବଡି ସ୍କ୍ରବର ଅନୁସାରେ ୟୁଜ୍ ହେଇପାରସି। ଆଉ ଏଖେନ୍ ଦେଖୁନ୍, ଇଟା ମୁଇଁ ଛୋଟ୍ ଛୋଟ୍ କରି କାଟିଦେଲି। ତାର୍ ପରେ ମସଲାଟା ବନେଇ ନେମା। ତ ହେଥିର୍ଲାଗି ମୁଇଁ ନେଇଯାଇଛେଁ କିଛି ଲେସୁନ୍ ଆଉ ଟିକେ ଜିରା, ଆଉ ଏଖେନ୍ ମୁଇଁ ଦେଇ ଦଉଛେଁ ଇଟା ସୁରସୋ, ଆଉ ଗୁଟେ କଞ୍ଚା ଲଙ୍କାଟେ ଫିର୍ ମୁଇଁ ନେଇଗଲି। ଯଦି କିଏ ଆଉ ବେଶୀ ରାଗ୍ ଖାଉଥିବେ ତ ଦେଇପାରବେ, ଶୁଖା ଲଙ୍କା ବି ୟୁଜ୍ କରିପାରବେ। ଆମେ ଶୁଖା ଲଙ୍କା ପ୍ରାୟ ନି ଖାଉଁ, ହେଥିର୍ଲାଗି କଞ୍ଚା ଲଙ୍କା ୟୁଜ୍ କରସି, ଦେଖୁଥିବେ। ଆଉ ଏଖେନ୍ ଗୁଟେ ବଡ଼୍ ଟମାଟରକେ ବି ସେଥିରେ ମୁଇଁ ଦେଇଦେଲି। ଆଉ ଏଖେନ୍ ଆମେ ଏଇଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ଏଇଟା ଦେଖୁନ୍, ମସଲାଟା ରେଡି ହେଇଗଲା, ମାନେ ବେସରଟା ରେଡି ହେଇଗଲା। ସୁରସୋ ପଡ଼ିଛେ କହିକିରି ବେସର କହିଦଉଛେଁ। ଏଖେନ୍ ଆମେ କଢ଼େଇଟେ ବସାମା, ତେଲ୍ ଦେମା। ତେଲ୍ ଗରମ ହେଇଗଲା ପରେ ମୁଇଁ ଇଟା ସୁରସୋଟା ପକେଇ ଦେଇଛେଁ। ଆଉ ଦେଖୁନ୍, କେତେ ବଢ଼ିଆ ଫୁଟି ଯାଉଛେ। ଆଉ ସୁରସୋ ଫୁଟିଗଲା ପରେ ଆମେ ସେଥିରେ ଦେମା ହେଣ୍ଡୁଆ। ଆଉ ହେଣ୍ଡୁଆ କହିଲେ ତ ସମସ୍ତେ ଜାନୁଥିବେ, ଇଟା ମାନେ ବାଉଁଶ୍ ଥି ବନସି। କେନ୍ତା କେନ୍ତା ବନସି ତ ମୁଇଁ ନି ଜାନି, କିନ୍ତୁ ବାଉଁଶରେ ବନସି କହିକିରି ଜାନିଛେଁ। ଆଉ ଏଖେନ୍ ଦେଖୁନ୍, ଭଲ୍ ଲାଗ୍ସି ଖାଇବାର୍ ଲାଗି। ଆଉ ଇଟା ହେଣ୍ଡୁଆଟା ଲାଲ୍ ହେଇକିରି ଟିକେ ଭାଜି ହେଇଗଲା। ଏଖେନ୍ ଆମେ ପକେଇଦେମା ସେ ବେସରକେ। ଆଉ ସେଥିରେ ଆମେ ଦେମା କିଛି ହଲ୍ଦି ଆଉ ଯେନ୍ତା ସ୍ୱାଦ ଅନୁସାରେ ନୁନ୍ ଟିକେ ଦେମା। ଏଖେନ୍ ଇଟାକେ ଭାଜି ଦେମା। ଆଉ ଇଟା ଦେଖୁନ୍, ଏଖେନ୍ ବଢ଼ିଆ କରି ଭାଜି ହେଇଗଲା। ଏଖେନ୍ ଆମେ ପକେଇଦେମା ସେ ଡୁଡ଼କାକେ। ମୁଇଁ ଆଗରୁ ଧୁଇ କରି ରଖିଦେଇଥିଲି, କାଁଜେ କହିଲେ ପାନିରେ ଦେଇଦେଲେ ଇଟା ଆହୁରି ପାଏନ୍ ବାହାରି ଯିସି। ଆଉ ଏଥିରେ 1 ଚମଚ କି ମାନେ ଅଧା କପ୍ ହେଲେ ଆଉ ପାଏନ୍ ନି ଦେଇ ଲାଗେ। ଆଉ ପାଏନ୍ ନି ବାହାରବାର୍ ତକ୍ ଟିକେ ଘାଣ୍ଟୁଥିମା, କାଏଁଯେ କି ଲାଗି ଯିସି ତଲ୍ ଆଡ଼େ। ଆଉ ଏଖେନ୍ ଦେଖୁନ୍, ଇଟା ପୁରା କେତେ ପାନି ବାହାରି ଯାଇଛେ। ଆଉ ଟିକେ ଦେଖିଦେମା, ମାନେ ସିଝଲା କି ନି ସିଝଲା। ଆଉ ଭଲ୍ କରି ସିଝିଗଲେ ଇଟା ଆମର୍ ତରକାରୀ ରେଡି ହେଇଗଲା। ଆଉ ଦେଖୁନ୍, ଇଟା ସିଝି ଯାଇଛେ, ମୁଇଁ ଦେଖୁଛେଁ। ଏଖେନ୍ ଆମର୍ ଇଟା ଡୁଡ଼କା ତରକାରୀ ରେଡି ହେଇଯାଇଛେ। ତ କେନ୍ତା ଲାଗଲା ବତାବେ। Thank you.